ତ welcome to my new vlog। ତ ଆଜି ମୁଇଁ କେନ୍ତି ଯାଉଛେଁ, ତ ଦେଖଉଛେଁ ତମକେ ଆଗକେ। ତ ଚାଲ, ଆମର୍ ଭିଡିଓ କଣ୍ଟିନ୍ୟୁ ଲାଗିଥିଅ, ଆଗକେ ଦେଖଉଛେଁ ଗାଇସ୍, ଚାଲ। ତ ଫାଇନାଲି ଗାଇସ୍, ଆଜି ଯାଉଛୁଁ, ମୁଇଁ ଗୁଟେ ଯାଉଛେଁ ଆଜି ବୁଏରଖେଇ। ତ ଚାଲ, ଆମର୍ ଭିଡିଓ କଣ୍ଟିନ୍ୟୁ ଲାଗିଥିଅ ଗାଇସ୍। ତ ଚାଲ, ସେ ବୁଏର୍ ଗଛ୍ ବେଲେ ଆମର୍ ବନ୍ଧ ଲେଗା ଅଛେ ନା ବୁଏର୍ ଗଛ୍ ଗୁଟେ, ତ ହେଲେ ଖେଇ ଯାଉଛେଁ। ତ ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥିଅ, ଆଗକେ ଦେଖଉଛେଁ। ତ ଗାଇସ୍, ଦେଖିପାରୁଥିବେ, ଏଇଟା ମୁଇଁ ଏସନ୍ ଯାଉଛେଁ ବୁଏରଖେଇ। ତ ଚାଲ, ଛୁମକେ ତ ଆସିଗଲି ନା, ତ ଦେଖୁଛେଁ, ଦେଖିପାରୁଥିବେ ସେ ଗଛ ଦିଖୁଛେ, ହେ ଭିତରେ ଏକା ଅଛି ବୁଏର୍ ଗଛ୍। ତ ଚାଲ, ଦେଖଉଛେଁ ମୁଇଁ ତମକେ ବୁଏର୍ ଗଛ। ତ ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥିଅ, ଆଗକେ ବି ଦେଖଉଛେଁ। ତ ଚାଲ। ତ ଗାଇସ୍, ଫାଇନାଲି ମୁଇଁ ପାସରି ଗନି କି ଯେ ସେ ନୁନ୍ ମିର୍ଚା ଆନବାଟା ପାସରି ଗନି। ତ କିଛି ନାଇଁ, ତ ଘରକେ ନେଇକରି ଖେମା ବୁଏର୍କେ। ତ ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥିଅ, ଆଗକେ ଦେଖଉଛେଁ, ଚାଲ। ତ ଗାଇସ୍, ଦେଖିପାରୁଥିବେ, ଇଟା ହଉଛେ ବୁଏର୍ ଗଛ୍ ଆମର୍ ଗାଁର୍, ଦେଖିପାରୁଥିବେ। ତ ଚାଲ, ଉପରକେ ଯାଇକରି ମୁଇଁ ବୁଏର୍ ତୁଲସି ଆର୍ ତମକେ ଦେଖାମି। ତ ଚାଲ, କଣ୍ଟିନ୍ୟୁ ଲାଗିଥିଅ ଭିଡିଓ, ଚାଲ। ତ ଗାଇସ୍, ଦେଖିପାରୁଥିବେ, ଇଟା କେନ୍ତା ଫଲିଛେ ବୁଏର୍, ପୁରା ମସ୍ତ ମସ୍ତ ଦିଶୁଛେ। ତ ଚାଲ, ବୁଏର୍ ତୋଲି କରି ମୁଇଁ ତଲକେ ଉତରି କରି ତମକେ ଦେଖଉଛେଁ। ତ ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥିଅ, ଚାଲ ଗାଇସ୍। ତ ଫାଇନାଲି ଗାଇସ୍, ବୁଏର୍ ତୋଲି ସାରଲି ଆରୁ ମୁନାତି ଧରି କରି ଇଟା ନଉଛେଁ ଏସନ୍, ଦେଖିପାରୁଥିବେ, ଏ ଧରିଛେଁ ଏଟା। ତ ଚାଲ, ଏସନ୍ ଘରକେ ଯାଉଁ, ଧୁଆ ଧୁଇ କରମି ଆରୁ ଏଟାକେ ନୁନ୍ ମିର୍ଚା କରମି, ଖାଇମି। ତ ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥିଅ, ଆଗକେ ବି ଦେଖୁଥିଅ, ଚାଲ। ତ ଗାଇସ୍, ଦେଖିପାରୁଥିବେ, ଏଟା ଧୋଉଛେଁ ମୁଇଁ ଏସନ୍, ଦେଖିପାରୁଥିବେ। ତ ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥିଅ, ଆଗକେ ଦେଖଉଛେଁ, ତ ଚାଲ। ତ ଗାଇସ୍, ଦେଖିପାରୁଥିବେ, ଏଟା ହଉଛେ ନୁନ୍ ମିର୍ଚା, କଚାଟା ଏଛେନ୍ କରାହେଇଛେ, ବୋଇଲେ ଏଟା ହଉଛେ ବୁଏର୍। ତ ଚାଲ ଖେମା, ତ ଭିଡିଓ କଣ୍ଟିନ୍ୟୁ ଲାଗିଥିଅ, ଆଗକେ ଦେଖଉଛେଁ ତମକେ, ଚାଲ। ଗାଇସ୍, ଦେଖିପାରୁଥିବେ, ଏସନ୍ ନୁନ୍ ଥି ବୁତୁଛେ ଏଟା, ବୁତି କରି ଖାସି। ସେ ଖୋଲିଗଲା। ମସ୍ତ ଲାଗୁଛେ ଗାଇସ୍। ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥିଅ। ତ ଗାଇସ୍, ଫାଇନାଲି ଦେଖିପାରୁଥିବେ, ଅଧା ଖେଇ ସାରଲି ନା, ବେଶୀ ରାଗ କରୁଛେ ଭାଇ, ହେଥିର୍ଲାଗି ମୁଇଁ ନାଇଁ ଖାଇ ପାରେନା। ତ ଚାଲ, ଭିଡିଓ କଣ୍ଟିନ୍ୟୁ ଲାଗିଥିଅ, ଆଗକେ ଦେଖଉଛେଁ। ତ ଚାଲ। ତ ଫାଇନାଲି ଭିଡିଓ ଏତ୍କି ଥିଲା। ଫେର୍ ଥରେ ୟୁନିକ୍ ବ୍ଲଗ୍ ଭିଡିଓ ଫେର୍ ଥରେ ଆନମା। तब तक के लिए जय माँ समलेई।